ତମେ ମାନେ କାଁ କରୁଥିଲ ରେ? କ୍ଲାସ୍ ଷ୍ଟାର୍ଟ ହେଲାନ, ନି ଜାନବାର୍? ମୁରୁଖ ମାନେ, ଖାଲି ବୁଲବାରଟା ଜାନଛନ୍ ନ। ଆସ, ଆସ, ଭିତରକେ ଆସ। ଆଜ୍ଞା, ଆଜ୍ଞା। ଆରେ ମୁରୁଖ ମାନେ, କାଲି ଦେଇଥିଲି ହୋମୱାର୍କ କରିଛ କି ନି ରେ? ନାଇଁ, ନାଇଁ। ସରମ ନି ଲାଗବାର କେ ତମ ଦୁଇଟାକେ? ନାଇଁ, ନାଇଁ ବୋଲୁଛ। ଆଜ୍ଞା, ଆଜ୍ଞା, ମୁଇଁ କାଲି ମାମୁଁ ଘର ଯାଇଥିଲି ତ, ହେତାର୍ ଲାଗି ହୋମୱାର୍କ ନି କରିନ। ଆଜ୍ଞା, ଆଜ୍ଞା, ମୁଇଁ ମୋର୍ ଶାଶ ଘରକେ ଯାଇଥିଲି। କାଏଁ ବୋଇଲୁ, କାଏଁ ବୋଇଲୁ? ବଇ ମାଷ୍ଟର କାଣା କହିଲେ ନି ନ। କାଏଁ ବୋଇଲୁ, କାଏଁ ବୋଇଲୁ? ଶାଶ ଘରକେ ଯାଇଥିଲୁ ନି ରେ? ବିହା ବୁହି ହେଲୁ? ଆଜ୍ଞା, ମୁଇଁ ମୋର୍ ବାପାର୍ ଶାଶ ଘରକେ ଯାଇଥିଲି। ମୋର୍ ମାମୁର୍ ଝି ନି ନ କେହେନ? ହେଟାକେ ତ ମୁଇଁ ବିହା ହେଲି, ହେଟା ବି ମୋର୍ ଶାଶ ଘର ହେଲା, ହେଲା କି ନି ଆଜ୍ଞା? ତୁଇ କାଏଁ ତୋର୍ ମାମୁର୍ ଝିକେ ବିହା ହେବୁ? ନାଇଁ ଆଜ୍ଞା, ମୁଇଁ ତାକେ ପସନ୍ଦ କରସି ତ, ସେ ବି ମତେ ପସନ୍ଦ କରସି। ଇଟା କାଁ କଥା କହୁଛୁ ଦୋସ୍ତ? ମାମୁର୍ ଟୁକେଲ୍ କେ କିଏ ବିହା ହେଇଛେ? ଟୁକେଲ୍ ନି ମିଲଲେ କାଁ କରମା ଦୋସ୍ତ? ହେଟା ବି ଗୁଟେ କଥା ଏ ଦୋସ୍ତ, ଠିକ୍ କହୁଛ। ମୋର୍ ଲାଗି ଟିକେ ଖୁଜା ଖୁଜି କର। ତମେ ବି ହେନ୍ତା କର, ତମେ ବି ତମର ମାମୁର୍ ଟୁକେଲ୍ କେ ବିହା ହେଇଯାଅ। ଇଏ ବହେନ୍ ମାନକେ କିଏ ବିହା ହେସି? ଆପଣ ବିହା ନି ହେଲେ ଆମେ ବି ନି ବିହା ହଉଁ କା ଆଜ୍ଞା? ଜବାବ ଦଉଛ ରେ? ମାରମି କେ ଚଟକନ୍? ହଁ ସାର୍, ଆଜ୍ଞା ଯାଉଛୁଁ, ଚାଲ ଚାଲ ଦୋସ୍ତ, ବସମା ଚାଲ। ଆଜକାଲି ଛୁଆମାନେ ବି ଯେ, ହେ ଭଗବାନ। ଆମର କମେଡି ଭଲ୍ ଲାଗିଥିଲେ ଆମର ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଇକ୍ କରବେ, ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଠିକ୍ କହୁଛନ୍ ନା ଛୁଆମାନେ? ମୁଇଁ ବି ମୋର୍ ମାମୁର୍ ଟୁକେଲ୍ କେ ବିହା ହେଇଯାଇଥିଲେ ହେଇଥିତା। ନି ବିହା ହେଇନି ବୋଲି ଏକଲା ହେଇଯାଉଛେଁ। ଯାଏସି ନ।